ତ ଦେଖ ଦୋସ୍ତ, ଯେନ୍ସି ବି କାମକେ ଚାହୁଁଛ, ସେଟାକେ ଜଲ୍ଦି କିନା ଷ୍ଟାର୍ଟ କରିଦିଅ। କାଏଁଥିର୍ ଲାଗି କହ ତ, ଆମେ ଆଜି ଷ୍ଟାର୍ଟ କର୍ମା, କାଲି ଷ୍ଟାର୍ଟ କର୍ମା ବୋଲିକରି କିନି କେତେଟେ ଦିନ ଏନ୍ତା ବିତି ଯାଏସି ଯେ କିନି, ମାନେ ଭାବି ଦେଖ ଯେ ଏନ୍ତା କେତେଟେ ଦିନ ଅଛେ ଯେନ୍ଟା କି ଆମେ ଗୁଟେ ଜିନିଷକେ ଭାବିଥିସୁଁ ଯେ ଆଜି ଷ୍ଟାର୍ଟ କର୍ମା, କାଲି ଷ୍ଟାର୍ଟ କର୍ମା ବୋଲିକରି, ହେଲେ କେବେ ବି ସେ ପରଫେକ୍ଟ ଟାଇମ୍ ନି ଆସେ, ଆଉ ସେ କାଲ୍ ତ କେବେ ବି ନି ଆସେ। ତ ମୋର୍ କହବାର୍ ମାନେ ହଉଛେ ଯେ କିନି ଯେନ୍ସି ବି ଜିନିଷ୍ ବି ଆମେ ଭାବିଛୁଁ, ଆମେ ପ୍ଲାନ୍ କରିଛୁଁ, ତ ଆମେ ସାଙ୍ଗେ ସାଙ୍ଗ୍ ଆକ୍ସନ୍ ନେବାର୍ କଥା। କାଏଁ କି ଆମେ ଯଦି ଭୁଲ୍ ବି ଯଦି କର୍ମା କିନି, ତ ଆମେ ସେ ଜିନିଷ୍କେ ଜାନି ପାର୍ମା ଯେ ଇ ଜିନିଷ୍ଟା ଭୁଲ୍ ହେଲା, ଆଉ ଆମେ ସୁଧରେଇ ବି ପାର୍ମା ସେ ଜିନିଷ୍କେ। ତ ପହେଲା କଥା ହଉଛେ କିନି ବେଶୀ ନି ଭାବବାର୍ କଥା, ସାଙ୍ଗେ ସାଙ୍ଗେ ଷ୍ଟାର୍ଟ କରବାର୍ କଥା। ଆଉ ଦେଖ, ଆମର୍ ସକ୍ସେସ୍ ତ ବହୁତ ଜରୁରୀ, କାଏଁଥିର୍ ଲାଗି ଆମର୍ ଘରର୍ ଲୋକ୍ ଆମର୍ ଇନ୍ତଜାରରେ ଅଛନ୍, ଆମର୍ ସକ୍ସେସ୍ର ଇନ୍ତଜାରରେ। ତ ମୋର୍ କହବାର୍ ମାନେ ହଉଛେ ଯେ କିନି ଆମେ ପରଫେକ୍ଟ ଟାଇମ୍ କେଭେ ଆସ୍ବା ଯେ କିଏ ଜାନ। ଆମେ ସେ ଜିନିଷ୍ରେ ଯେନ୍ସି ବି କାମକେ ଆମେ ଭାବିଛୁଁ, ସେ କାମକେ ଯଦି ଆମେ ଷ୍ଟାର୍ଟ କରବାଟା ଆରମ୍ଭ କରିଦେମା, ତ ସେନୁ ଆମର୍ ଗୁଟେ ନୂଆ ପ୍ରୋସେସ୍ ଆରମ୍ଭ ହେଇଯିବା। ଆର୍ ଆମେ ସେଥିରେ ଯଦି ଆମର୍ ଭୁଲ୍ ବି ଅଛେ, ତ ଆମେ ସେ ଭୁଲ୍କେ ବି ଆମେ ସୁଧରେଇ କରି ଆଗକେ ବଢ଼ମା, ଆରୁ ଧୀରେ ଧୀରେ କରି ନିଜେ ବି ଅନୁଭବ କର୍ମା ଯେ ସେ ଜିନିଷ୍ରେ ଆମେ କେତେ ପରଫେକ୍ଟ ବନିତେ ଯାଉଛୁଁ। ତ ମେନ୍ କଥା ହଉଛେ ଯେ ବେଶୀ ନି ଭାବବାର୍ କଥା, ଯେନ୍ସି ବି କାମକେ ହଉ ଷ୍ଟାର୍ଟ କରବାର୍ କଥା।